ଜୁହାର, ଜୟ ମା ଭୈରବୀ। ପ୍ରଭୁଲାଲ ଟେଲର ଓଡ଼ିଆ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ। ତ ଫ୍ରେଣ୍ଡସ୍, ଚାଲୁନ୍ ଆଜି ଶିଖ୍ମା ଆମେ ଲେଡିଜ୍ ଡ୍ରେସ୍‌ର କୁର୍ତ୍ତି କଟିଂ। ଭି ନେକ୍ ଅଛେ ଆଉ କଲର ବି ଅଛେ। ତ ଯେନ୍‌ମାନେ ଚ୍ୟାନେଲ୍‌କେ ନୂଆ ନୂଆ ଆସିଛ, ସେମାନେ ସବସ୍କ୍ରାଇବ୍ କରିଦିଅ, ଲାଇକ୍, କମେଣ୍ଟ, ସେୟାର କରିଦିଅ। ଆଉ ନୂଆ ପିଲାମାନଙ୍କର ଲାଗି ଏଇଟା ଅତି ସହଜରେ ଶିଖାବି। ତ ଚାଲ କଟିଂ ଦେଖ, କଟିଂ କେନ୍ତିକିନା କର୍ମା, ଟୋଟାଲ ସବୁ କିଛି ବତାଉଛେଁ। ତ ଆସୁନ୍ ଶିଖ୍ମା ସମ୍ବଲପୁରୀ ଲେଡିଜ୍ କୁର୍ତ୍ତି କଟିଂ। ଲମ୍ବା ଅଛେ 43, ଛାତି ଅଛେ 51, ଅଣ୍ଟା ଅଛେ 44, ହିପ୍ ଅଛେ 50, ବି 5.5, 15 ସୋଲ୍ଡର, 17 ହାତ ଲମ୍ବା, 12 ହାତ ଗୁଲେଇ। ତ ଚାଲ କଟିଂ ଶିଖାବି। ଲାଇନ୍ ଷ୍ଟ୍ରେଟ୍ ଗାର ଗୁଟେ ଦେଇଦବ ସିଧା ଲାଇନ୍‌ରେ। ତାପରେ ଇନୁ ଅଧା ଇଞ୍ଚ ଛାଡ଼ିଦବ, ଅଧା ଇଞ୍ଚରେ ଗୁଟେ ଗାର ଦେଇଦବ। ଇନୁ ଲମ୍ବା ମାପିଦମା, 43 ଇଞ୍ଚ ଅଛେ, ଅଧା ଇଞ୍ଚ ଏକ୍ସଟ୍ରା ଦେଇଦମା ସିଲେଇ ଲାଗି। ତାପରେ ଇନୁ ଗଳାର ମାପଟା ନମା 7 ଇଞ୍ଚରେ। ଇନୁ ଏନ୍ତି ସେମ୍ ମାପିଦମା, 43 ଅଛେ, ଲମ୍ବା ମାପିଦମା। ତାପରେ ଇନୁ ଦେଇଦମା 8 ଇଞ୍ଚରେ, ଏତାର ଖାକ ଜାଗାଟା। ଇନୁ ନେଇଯିମା 13.5, ଆଉ ସେମାନେ କହିଛନ୍ 23 ଇଞ୍ଚରେ ହେବା, 23, 12.5, 13.5 ରହିବା ଇନୁ। ଇଥିର୍ ସେଣ୍ଟର ବାରିଦେମା, 6.5, 6.5, 13, 7ରୁ ପାଏ କମ୍। ତ ଇନୁ ଷ୍ଟ୍ରେଟ୍ ଗାର ଗୁଟେ ଦେଇଦେମା। ତାପରେ ଇନୁ ବି ଗୁଟେ ଷ୍ଟ୍ରେଟ୍ ଗାର ଦେଇଦେମା, କାଖ ଜାଗାଟା। ଇନୁ ଏଟା ଗୁଟେ ହାଫ୍ ଗାର ଦେଇଦେମା, ଏଟା ଫୁଲ୍ ଗାର ଦେମା, ଷ୍ଟ୍ରେଟ୍ ଗାର। ତାପରେ ଇନୁ ସୋଲ୍ଡର ଜାଗାଟା ଷ୍ଟ୍ରେଟ୍ ଗାର ଗୁଟେ ଦେଇଦେମା। ଇନୁ ସୋଲ୍ଡର ମାପ କର୍ମା, ସୋଲ୍ଡର ଅଛେ 15, ବୋଇଲେ ଆମେ 16 ରଖ୍ମା, ସିଲେଇ ଫେର୍ ଯିବା। 8 8 16, ଇନୁ ଦେଇଦେମା 2.5 ଇଞ୍ଚ, ଇନୁ ଦେଇଦେମା 3.5, ଏଟା କଟ୍ ରହେବା ଇନୁ ଏନ୍ତେ। ଚେଷ୍ଟ ମାପମା, 50 ଅଛେ, 25, 25, 50, ଦୁଇ ଭାଗ କରବ। ତାପରେ ଢିଲା ଟାଇଟ୍ ଲାଗି 2 ଇଞ୍ଚ। ଇନା ଅଛେ 44, ଇଟା 44କେ ଚାର୍ ଭାଗ କରବ, ଚାର୍ ଭାଗରେ ଭାଗେ ଦେବ, ତ 11 ଆଇବା। ତାପରେ ଇଟା ଅଛେ 50, 12.5, 50 ହେବା। ହେଲା, ଇଟାକେ ଇନୁ ଏନ୍ତି ସବୁ ଦେଇଦବ। ଏଟା ଡ୍ରେସ୍‌ରୁ ମାପ ନିଆଯାଇଛେ, ହେଲା, ବୁଝି। ଏନ୍ତି କିଛି ସେପ୍ ଦେଇଦବ ଏନିକା। ତାପରେ ଏଇଟା ଏକ୍ସଟ୍ରା କପଡ଼ା ଇନୁ ଦେଇ ଦେଇଥିବ। ବାସ୍, ଇନୁ ଏଇଟା ଷ୍ଟ୍ରେଟ୍ ଗାର ଗୋଟେ ଦେଇଦବ। ତ ଏଇଟା ଏନ୍ତି ରାଉଣ୍ଡ ହବା, ଏଇଟା ବେକରେ ଲାଗବା, ନେକ୍ ଲାଗବା ଏଇଟା। ଏଇଟା ଏନ୍ତା ରାଉଣ୍ଡ ଦେଇଦମା। ହେଲା, ଏନ୍ତି ପ୍ରକାର ରାଉଣ୍ଡ ଦେଇଦବ। ତାପରେ ଏଇଟା କଟିଂ କରିଦମା। ଫିର୍ ବ୍ୟାକ୍ ପାର୍ଟ କାଟମା, ଫେର୍ ଏଇଟାକୁ ପକେଇଦମା ଏନ୍ତି, ଏଥିରେ ଉପରେ ପକେଇଦମା, ପକେଇଦମା। ଷ୍ଟ୍ରେଟ୍ ପକେଇ ସାରିଲା ପରେ ଏଟାକେ ଅଧା ଇଞ୍ଚରେ ଗାର ଗୋଟେ ଦେଇଦମା ଉପରେ, ଏକ୍ସଟ୍ରା ସିଲେଇ ଲାଗି। ତାପରେ ଏଟାକେ କାଟିଦମା ଇନୁ। ଇନୁ ଏଟାକେ ଦେଇଦମା। ତଳଟା ଟିକେ କମ୍ ଡାଉନ୍ ଦିଆହେସି। ଏକ୍ସଟ୍ରା କପଡ଼ା ରହିବା ଅଧା ଇଞ୍ଚ ଭିତରେ। ଏମିତି କାଟିଦମା। ତଳ ବି ଷ୍ଟ୍ରେଟ୍ କାଟିଦମା। ବାସ୍ ହେଲା। ତାପରେ ଚଟକା ଟିକେ ମାରିଦମା ଏନେ ସାଇଡ୍‌ରେ। ଇ ଚଟକା ମାନ ମିଲାବାକେ ପଡ୍‌ସି ସିଲାଲା ପରେ। ଏନେ ଗୋଟେ ଚଟକା ଲାଗ୍‌ବା। ତାପରେ ଏଟାକେ ଡାଉନ୍ ଦିଆଯାଏ। ପାଏ ପାଏ ଡାଉନ୍ ଦିଆଯାଏ। ପାଏ ଡାଉନ୍ ହେଲା। ତାପରେ ଏଥିରେ ହାତ କାଟମା, ଚାଲ। ଷ୍ଟ୍ରେଟ୍ ଗାର ଗୋଟେ ଦେଇଦେବ। ତାପରେ 4.5 ଇଞ୍ଚ ହାତ ଲମ୍ବା, ଯେତିକି ହାତ ଲମ୍ବା ଦେଇଦେବ। 17 ଇଞ୍ଚ ଅଛେ, ଏଟା 17.5 ଦେଇଦେମା। ଏକ୍ସଟ୍ରା ଅଧା ଇଞ୍ଚ ପାଇପିଂ ଫାଇପିଂ ଲାଗ୍‌ବା। ଇନୁ ବି ସେମ୍ 4.5 ଦେଇଦେମା। 17.5, ତାପରେ ଅଧା ଇଞ୍ଚ ଦେଇଦେମା। ଆଶା କରୁଛେଁ ଭିଡିଓରୁ କିଛି ଶିଖବାର୍‌କେ ମିଲିଥିବା। ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦିଅ, ଲାଇକ୍ କର, କମେଣ୍ଟ କର, ଆଉ ବହୁତ ମାତ୍ରାରେ ସେୟାର କର, ଯେନ୍ଟାକି ନୂଆ ପିଲାମାନେ ଯେନ୍‌ମାନେ ଶିଖୁଛନ୍, ତାକର୍ ପାଖକେ ଭିଡିଓଟା ଯାଇପାରବା। ଏନ୍ତା ଭିଡିଓ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌ରେ ଆଏବା, ସବସ୍କ୍ରାଇବ୍ କରିକିନା ରଖ।